ଗୁଡ୍। ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ସେ ଥିବେ। ଆଉ ଦେଖୁନ୍, ଆଜି ହଉଛେ ଜାନୁଆରୀ 26, ଆଉ ଆପଣମାନଙ୍କୁ ବହୁତ ବହୁତ ଅଭିନନ୍ଦନ ଆଉ ଶୁଭେଚ୍ଛା। ଆଉ ଦେଖୁନ୍, ଇହାଦେ ସକାଲର 7 ବାଜିଛେ, 7 ବେଲେ 7:15 ହେଇଗଲାନ। ଆଉ କେନ୍ତା କୁହୁଡ଼ି କରୁଛେ, ପୁରାପୁରି ସାମ୍ନା ଟୁ ସାମ୍ନା ଦିଶବାର୍ ବି ନି। ଆଉ ନିକେ ଏତେ ଥଣ୍ଡା ଲାଗୁଛେ। ଇଟା ଇଶା ବାହାରଲାନ ସ୍କୁଲ ଯିବାର୍ ଲାଗି, ଆଜି ତ ଜଲ୍ଦି ଯାଇକରି ଜଲ୍ଦି ପଲେଇ ଆସ୍ବା। ଆଉ ଆପଣମାନେ ଦେଖିପାରୁଥିବେ କେନ୍ତା ଇଟା ଓସ୍ କି ବର୍ଷା ରାତିରେ କାଣା ହେଇଛେ ଯେ କିଏ ଜାନେ, ଆଉ ପୁରା ସବୁ ଭିଜି ଯାଇଛେ। ବର୍ଷା ହେଇଥିବାନ ଆଉ କୁହୁଡ଼ି ପୁରାପୁରି ଢାପି ଦେଇଛେ। ଏଇଟା ଅଟୋ ଆସ୍ଲାନ ଦେଖୁନ୍, ଆଉ ଇଶା ଏଇଟା ଯାଉଛେ ସ୍କୁଲ। ବେଲେ ଏମକର୍ 7 ବଜେ ଆଜି ଡାକିଥିଲେ ଜଲ୍ଦି, ଆଉ ହେନ୍ତେ ହିଁ 7:30 ବଜେ ଯାଏସି। ଆଜି 7 ବେଲେ 7:15 ଆଡ଼େ ହେଇଗଲାନ, 7:30 ତକ୍ ପହଞ୍ଚିବାର ଅଛେ। ଆଉ ବହୁତ ଥଣ୍ଡା ଲାଗୁଛେ। ଆଜି ତ ସକାଲୁ ଜଲଖିଆ ବନାବାର୍ ଲାଗି ନି ପଡ଼ଲା, ପଲେଇ ଆଏବା 9:30 ବଜେ ଆଡ଼େ। ଆଉ ଆଜି ଥଣ୍ଡାର୍ ଲାଗି ଟ୍ରାକ୍ଟର ବି ନି ଯିବାର୍ ତାଲି। ଆଉ ମୋର୍ ଗଛ୍ ମାନେ, ଫୁଲ୍ ମାନେ ନିକେ ପୁରା ସେ ଯେନ୍ ହେଇଟା ଦେଖୁଛନ୍, ପୁରା ପାଏନ୍ ଥି ପୁରା ସେ ବୁତରି ଗଲା ଭଲିଆ ହଉଛେ, ଏତେ ଥଣ୍ଡା। ଆଉ ଇ 7-8 ଦିନ୍ ଯେନ୍ତା ଲାଗିଛେ ଯେ ନି କହୁନ, ପୁରା କେବେ ସେ ଖରା ମାସ୍ ଆଏବା ଯେ କିଏ ଜାନେ। ତ ଦେଖୁନ୍, ଇହାଦେ ଗଧା ପଧା ସବୁ ସରଲାନ, 9:30 ବାଜଲାନ, ଯେନ୍ତା କି ଆପଣମାନଙ୍କର ସାଙ୍ଗେ ସବୁବେଲେ ମୁଇଁ ଇ ଟାଇମ୍ରେ ଏକା ଭିଡ଼ିଓ ସେୟାର କରସି। ରିସା ଶୁଇଛେ ତାଲି, ଇଶା ନିକେ ସ୍କୁଲ ଯାଇକରି ଆସି ବି ସାରିଲାନ। ଆଉ ଆଜି ତ ହଉଛେ ଶୁକ୍ରବାର, ଆଜି ଆମର ଜାନୁଆରୀ 26, ସେଥିର୍ ଲାଗି ସ୍କୁଲ ସକାଲୁ ଜଲ୍ଦି ଗଲା ହେଟା, ଆଜି 7 ବଜେ। ଆଉ ନିକେ ଦେଖୁନ୍ କେତେ କୁହୁଡ଼ି, ବାହାରେ ପୁରା କୁହୁଡ଼ି ଅଛେ ତାଲି, ଆଉ ଖରା ଟୋଟାଲି ତ ଆଜି ହେବା ବାଗି ତ ନି ଲାଗବାର୍, ପୁରା ଏନ୍ତା କୁହୁଡ଼ି ଅଛେ ଯେ। ଆଉ ନିକେ ଆଜି ଶୁକ୍ରବାର ଅଛେ, ଆଉ ପୁଷ୍ପୁନି ତ କାଲି ମାନି ନି ପାରି, ବାକି ଆଜି ପୁଷ୍ପୁନି ମାନମୁ। କାଣା ଆନମୁ ଯେ କିଏ ଜାନେ, ମାଛ୍ କି ମାଂସ କି ଚିକେନ୍ କି କାଣା ହେବା ଯେ କିଏ ଜାନେ। ବାକି ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଲାଷ୍ଟ ତକ୍ ଦେଖିଲେ ଜାନି ପାରବେ। ଆଉ ଏନ୍ତା ପାଗରେ ନିକେ ନନଭେଜ୍ ବହୁତ ବଢ଼ିଆ ଲାଗ୍ସି ଖାଇବାର୍ ଲାଗି। ମାଂସ ଟିକେ ହେଇଗଲା ବେଲେ ହେଲା, ମାଂସ ହଉ କି ମାଛ୍ ହଉ, ଯାହା ହେଲେ ବି ଚଲସି, ବାକି ସାଧା ଖାନା ଟିକେ ଭଲ୍ ନି ଲାଗେ। ଆଉ କାଲି ତ ମୁଇଁ ଦିନ ଭର୍ ଖାଲି ମଡ଼ା ଖାଇକି ରହିଛେଁ। ମଡ଼ା ମୁଇଁ ଖାଲି କାଲି ନିକେ 6ଟା କି 7ଟା ଖାଲି ମଡ଼ା ଏକଲା ମୁଇଁ ଖାଇଛେଁ। ଏତେ ଟେଷ୍ଟି ଲାଗୁଥିଲା ମଡ଼ା, ମୁଇଁ ନିଜେ ମଡ଼ା ବନେଇଛେଁ। ବହୁତ ବଢ଼ିଆ ଲାଗୁଥିଲା। ଆପଣମାନେ ବି ହେନ୍ତା କରି ବନଉନ୍। ବାସ୍ନା ଚାଉଲରେ ବହୁତ ଭଲ୍ ଲାଗ୍ସି, ସାଧା ଚାଉଲରେ ବି ଭଲ୍ ଲାଗ୍ସି, ବାକି ବାସ୍ନା ଚାଉଲରେ ବେଶୀ ଟିକେ ଭଲ୍ ଲାଗ୍ସି। ଆଉ ଇହାଦେ ତ ହେଟା ଇଏ ତ ଖାଇ ଖୁଆ କରି ଆସ୍ବେ, ବାକି ଇଶା କାଣା ଜଲଖିଆ ଖାଇବା ଯାଏସି ପଚରାମି, ତାର୍ ଲାଗି ହେଟା କଲେ ହେଇକରି। ଆଉ ଇଶା ଶୁଇଛେ, ଶୁଇଥାଉ, ମୁଇଁ ତଲକେ ଯିମି, ରନ୍ଧା ବଢ଼ା ଷ୍ଟାର୍ଟ କରମି। ଇଶା ଉପରେ ଥିଲେ ଆଉ ଚିନ୍ତା ନି, 11 ବଜେ ତକ୍ ଶୁ କି 12 ବଜେ ତକ୍ ଶୁ, ଆଉ ଇଶା ନି ଥିଲେ ତାକେ ଉଠେଇ କରି ନେବାକେ ପଡ଼୍ସି। ଆଉ ନିକେ, କାଁ ବୋଲୁଥିଲି ଯେ? ହଁ, ତ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହ। ଆଜି ଆମେ କେତେ ମାଛ୍ ଆନିଛୁଁ ଦେଖ। ଏଇଟା ଏତେ, ଏଇଟା ଏତେ, ଆଜି କାଣା ରାନ୍ଧମୁ ଯେ ଭାବି ନି ପାରବାର୍। ମସଲା ଟିକେ ଫେର୍ ବାଟ୍ ଲାଗି। ପଡ଼ିଯିବା, ପଡ଼ିଯିବା ଦେ। ଇଆଡ଼େ ଦାଏଲ୍ ଆଉ ଏଇଟା ଶାଗ୍ ହେଲାନ। ଆଉ ଆଜି ଚୁଇଲ୍ ଥି ମାଛ୍ ରାନ୍ଧମୁ। ଏତ୍କିଟେ ମାଛ୍ ଭାଜଲା ବେଲକେ ବହୁତ ଟାଇମ୍ ଲାଗ୍ବା। ଆଉ ଲିଟରେ ତେଲ୍ ଲାଗ୍ବା ଲାଗଲାନ। ତେଲ୍ ତୁଲା ନି ନବ। ଗରିବ ଦୁଖୀ ଘର୍। ଦେ ନା ଚୁରନ୍ଟେ। ଫିସ୍ ଗୁଟେ ବି ନି ଦିଏ, ରହ। ସାଙ୍ଗେ ସାଙ୍ଗେ ଫିସ୍ ଗୁଟେ ବି ନି ଦିଏ। ତମେ ଖାଇବ, ଯେ ଯେ ଖାଇବ ସବକୁ ଦେବି, ମାମୁନ୍ କେ ଖାଲି ନି। ହଁ? ଫିସ୍ ନି ଖାଇବୁ ମାମୁନ୍ ତି? ଚୁରନ୍ ଖାଇବୁ। ମାମୁନ୍ କେ ଦିଅ। ଚୁରନ୍ ଖାଇବୁ, ଚୁରନ୍। ଖାଲି ଟିକେ, ଟିକେ ଥିଲା, ସେମାନେ ପଲା। ଆଉ ଇଟା ଦେଖୁନ୍, ଇଟା ନିକେ ଟିକେ ବାଗିର୍ ଚିଲି ପନିର୍ ବନେଇଦେଲି। ପନିର୍ ଥିଲା ଯେ ଅଧାଟା ପନିର୍ ଟିକ୍କା ଆୟୁଷ୍ ବନଉଛନ୍, ଆଉ ଇଟା ଇଶା ଆଉ ଆୟୁଷ୍ ଲାଗି। ଆଉ ନିକେ ଦେଖୁନ୍, ଇଟା ଖଟା, ଆଉ ଇଟା କୋବି ଚିପ୍ସ। ଇଟା ନାନୀ ପହେଲା କୋବି ଚିପ୍ସ ଛାନିଦେଲେ, ତାପରେ ହେଟା ମାଛ୍ ଛାନୁଛନ୍ ବାହାରେ। ଆଉ ଇଟା ମ୍ୟାରିନେଟ୍ କରିକିରି ଅଧା ରଖିଥିଲୁ ସକାଲୁ। ଆଉ ହେଟା ଦେଖୁନ୍, ବନଉଛୁଁ ପନିର୍ ଟିକ୍କା, ଆଉ ଅଧା ହେଟା ଚିଲି ପନିର୍ ବନେଇଦେଲି ଦୁଇ ଲୋକର୍ ଲାଗି। ଆଉ ଏମାନେ ତ ମାଛ ଖାନ୍ନି। ଯଦି ନିକେ ରାତିରେ ଏମାନଙ୍କର୍ ଲାଗି ଟିକେ ଚିକେନ୍ ଆନମୁ। ଆଉ ଇହାଦେ ତ ଦେଖୁନ୍ କେତେ ମାଛ୍ ଅନା ହେଇଛେ ଆମର୍ ଘରକେ। କେନଟା ହେନ କାଲକା ପଡ଼ିଥିଲେ, ଫୋନ୍ ନି ଶୁଭୁଥାଇ। ଫୋନ୍ ଇନ ଟେବୁଲ୍ ଉପରେ ଅଛେ, ସେ ଖାଇ ବସିଥିଲେ। କୁକୁର ଭଳିଆ ହେଇଛି। ବଟର୍ ଟିକେ କି ତେଲ୍ ଟିକେ ଦେଲେ ବଢ଼ିଆ ହେଇଥିଲା ରେ। କେତେ? ତାର ଉପରେ ଦେସନ୍ ଟିକେ ହେଇସାରିଲା ପରେ, ତେଲ୍ ହେନି ପଡ଼ିଯିବା କେ। ଟିକେ ଉଲ୍ଟେ ଉଲ୍ଟେ ଦେବା, ତାର ଉପରେ ବ୍ରସ୍ ଥି ମାରି ଦେସନ୍। ଆଉ ଆମେ ଏଇଟା ବନଉଛୁଁ ପନିର ଟିକ୍କା ଚୁଲି ଥି। କେତେଟା ଚାମଚ ଲଗେଇଛେ ଦେଖ ତ। ଦେଖ, କେନ୍ତା ରକ୍ତ ବାହାରିଲା। ଯା, ଔଷଧ ଟିକେ ମାଗି ଆନବୁ ବାପା ନୁ ଯା। ଅଛି ତାଲି। ଯା, କହିଦେବୁ ବାପାକେ ଯା। ଲୁକେଇ ଦେ, ଲୁକେଇ ଦେ, ଆସୁନା। କେନ୍ ହେଲା ରେ ବାବା? ଆଉ ଏଇଟା ଦେଖୁନ୍, ଏଇଟା ମାଛ୍ ତରକାରୀ ଫେର୍ ଭିତରେ ରାନ୍ଧିଦେଲି, ବାହାରେ ହେଟା ଆୟୁଷ ପନିର ଟିକ୍କା ବନଉଛନ୍, ବେଲେ ଟାଇମ୍ ହେଇଯାଇଥିଲା ନ। ଆଉ ଏଇଟା ଏତ୍କି ଛାନଲା ମାଛ୍ ବି ଅଛେ ତାଲି। ଆଉ କେତେ ହେଲେ ରାନ୍ଧବେ? ଅଧା ମାଛ୍ ତ ଆମେ ଦୁଇ ଦୁଇ ପିସ୍ ତ ଭଜା ମାଛ୍ ଖାଇଲୁଁ ଗରମ ଗରମ, ଚୁଇଲ୍ରେ ଭାଜଲାଟା ଏତେ ଟେଷ୍ଟି ଲାଗୁଥିଲା। ଆଉ ରିସା ବି ଦୁଇ ପିସ୍ ଖାଇଲା। ଆଉ ଇହାଦେ ଭାତରେ ହେଟାକେ ନାଇଁ ଦିଏନ, ବେଶୀ ହଜମ କରି ନି ପାରେ, ପେଟିର ଦୁଇ ପିସ୍ ଖାଇଲା। ବାପା ଏଇଟା ଇଆଡ଼େ ଖାଇ ବସିଛନ୍। ଆଉ ପୁରା 1:30 ବାଜିଗଲା ଆଜି ଆମକୁ ରନ୍ଧା ବଢ଼ା କରୁନ୍ କରୁନ୍। ଆଉ ଏଇଟା ଦେଖୁନ୍, ଏଇଟା ସେ ପନିର ଟିକ୍କା, ଏଇଟା ଚୁଇଲ୍ ଥି ବହୁତ ବଢ଼ିଆ ଲାଗୁଥିଲା, ମସ୍ତ ଲାଗୁଥିଲା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ଦେଖୁନ୍ 5:30, 6 ବାଜବା। ଆଉ ଇହାଦେ ଏଇଟା ଆମେ ବୁଲି ଯିବାର୍ ଲାଗି ବାହାରୁଛୁଁ, ରିସା, ତାର୍ ବାପା ଆଉ ମୁଇଁ କରି, ଆଉ ଇସାକେ ନି ନେବାର୍। ତ ଚାଲୁନ୍, କାହିଁ ଯାଉଛେଁ ଯିମି ଆପଣମାନଙ୍କୁ କହୁଛେଁ। ଆଉ ଗୁଟେ ଆପଣମାନଙ୍କର ଲାଗି ବହୁତ ବଡ଼ ସିକ୍ରେଟ୍ ଜିନିଷଟେ ଅଛେ। ତ ଚାଲୁନ୍ ଯିମା। ଆଉ ଇଟା ଦେଖୁନ୍, ଦୁଇଟା ଚୁଟି କରିଦେଇଛେଁ। ଆଜି ନିକେ ଇସା ମୁଡ୍ ଛଡ଼େଇ ଦେଇଥିଲା ରିସାରଟା, ଆଉ ସେମ୍ପୁ କରିଥିଲା। ବେଲେ ନିକେ ତାର୍ ଆଜି ଫଟୋ ସୁଟ୍ ଅଛେ, ତ ସେଥିର୍ ଲାଗି ଆମେ ଏଟା ରେଡ଼ି ହେଲୁନ ଯିବାର୍ ଲାଗି। ତାର୍ ଡ୍ରେସ୍ ମାନେ ବି ବେଗ୍ରେ ଭରଲିନ, ଦୁଇ ଚାରିଟା ଡ୍ରେସ୍ ପିନ୍ଧିକରି ତାର୍ ଫଟୋ ଉଠାବାର୍ ଅଛେ। ଆଉ ଏଇଟା ନିକେ ମତେ ବି ନେଇକରି ଯିବୁ ବୋଲିକିରି ହେଟା ଇସା କହୁଛେ, ବେଲିକେ ହେଟା ରିସ୍ମି ହଉଛେ, ତତେ ନି ନିଏ ବୋଲଛେ। ଆଉ ପାଉଡର ଫାଉଡର ମଖେଇ ଦେଇଥିଲି, ସବୁ ପୁଛାପୁଛି କରିଦେଲି। ଯାଉଛୁଁ ବାହାରି କରି ତିନି ମାଇ ପିଲା, ଆଉ ଇସା ତ ନାଇଁ ଯାଏ। ଚଲ, ଲଗା। ଭଲସେ ଲଗା ଜଲଦି। ହଁ। ମାମୁନ୍ ଆଜି କାହିଁ ଯାଉଛେ? ବିଲ୍ଲୀ ଯାଉଛେ। ବିଲ୍ଲୀ ଯାଉଛେ ବେଟା। ଇଟା ଦେଖୁନ୍, ଇଟା ଷ୍ଟୁଡିଓକେ ପଲେଇ ଆସ୍ଲୁନ, ଆଉ ତାଙ୍କର୍ ସାଙ୍ଗର ଷ୍ଟୁଡିଓ ଇଟା। ତ ଇଟା ଫଟୋ ମାନେ ଉଠଉଛୁଁ ଇଟା, ଆଉ ନିକେ ଏତେ ବଢ଼ିଆ ଏକ୍ସପ୍ରେସନ୍ ଦଉଛେ, ଆଉ ଟିକେ ବଢ଼ିଗଲା ପରେ ନିକେ ଆରାମସେ ରିଲ୍ସ ମାନେ ବନେଇ ପାରବା। ମୁଇଁ ନି ବନାଲେ ହେଲେ କାଁ ହେଲା, ଆଉ ପାଠ ପଢୁନି ପଢୁନି କାଁ ଇତାକେ ପୁରା ଇ ଲାଇନ୍ରେ ସିଓର ପୁରା ସ୍ମାର୍ଟ ହେବା। ଯେନ୍ତା ଇସା ଦେଖୁନ୍ ପୁରାପୁରି ଭକୁଆ, ଆଉ ସେ ବହୁତ ଲାଜେ ହେସି, ଫଟୋ କାଣା ଭିଡିଓ କାଣା ଫଟୋରେ ବି ନି ଆସେ, ସେ ଏତେ ଲାଜେ ହେସି। ବୋଇଲେ ଇ ନିକେ ପୁରା ତାର ଅପୋଜିଟ୍, ଆଉ ପୁରା ବହୁତ ବଢ଼ିଆ ଡ୍ୟାନ୍ସ ବି କରୁଛେ, ନିଜେ ନିଜେ ରିଲ୍ସ ମାନେ ଦେଖିକରି ନିଜେ ନିଜେ ଡ୍ୟାନ୍ସ କରୁଛେ। ବାକି ଇତାକେ ଟିକେ 2.5 ବର୍ଷ ହେଇଯାଉ, ତାପରେ ତାକେ ଡ୍ୟାନ୍ସ କ୍ଲାସ୍ ଛାଡ଼ମି। ଆଉ ଇଟା ତାହାକେ ସବୁ ଡ୍ରେସ୍ ମାନେ ଚେଞ୍ଜ କରି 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 ଇଟା ଫଟୋ ମାନେ ଉଠଉଛୁ। ଆଉ ଯେନ୍ତା ପୋଜ୍ ଦେ ବୋଇଲେ ନିକେ ସେନ୍ତା ଦେଇ ଦଉଛେ ପୁରା। ଆଉ ତାର କାଣା ଦେଖିବେ, ଏତେ ଖୁସି ବି। ମୁଇଁ ଯେ ଭାବୁଥିଲି ଦେଖାବା କି ନି ଦେଖାବା ବୋଲିକିରି ଭାବୁଥିଲି, ବାକି ବହୁତ ବଢ଼ିଆ ସେ ଦେଖଉଛେ। ଆଉ ଥରେ ଯେନ୍ ସାନ୍ ଥିଲା ବେଲେ ଯେନ୍ ଫଟୋ ତାହାକେ ମୁଇଁ ଉଠେଇ ନେଇଥିଲି, ଏନ୍ତା 1.5 ବରଷ ହଉଥିଲା, ଏତେ ହଇରାଣ କରିଥିଲା, ଖାଲି କାନ୍ଦୁଥିଲା ନ। ଏଇଥର କିଛି ନି, ବହୁତ ବଢ଼ିଆ ସେ ଦେଖୁନ୍ କେତେ ସ୍ମାଇଲ୍ କରିକିରି ଫଟୋ ମାନେ ଉଠଉଛେ। ଇଆଡ଼େ, ଇଆଡ଼େ। ଇଆଡ଼େ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ। ଏ ମାମା, ମୋର୍ ଆଡ଼େ ଦେଖ ନ। ହଁ, ସ୍ମାଇଲ୍ କର। ଇଆଡ଼େ, ଇଆଡ଼େ, ମୋର୍ ଆଡ଼େ ଦେଖ, ସ୍ମାଇଲ୍ କର। ହଁ, ଗୁଡ୍। ଦୁଇ ହାତ କେନ୍ତା କର ତ? ଦୁଇ ହାତ କେନ୍ତା କର? ହଁ, ମାର୍ ଆଡ଼େ ଦେଖ, ମାର୍ ଆଡ଼େ ଦେଖ। ମୋର୍ ଆଡ଼େ ଦେଖ, ମୋର୍ ଆଡ଼େ, ମୋର୍ ଆଡ଼େ। ତଲେ ଥୁଇ କରି, ହେନା ଥୁଇ କରି। ଇନା ଥୁଇ କରି ମାର୍ ଆଡ଼େ ଦେଖ। ମାର୍ ଆଡ଼େ ଦେଖ। ନି ଜାନବା। ନି ଜାନବା। ଏନ୍ତା କରିଦେ ତୁ। ଆରେ, ହାଉ ଇଏ ନେ। ସବୁ ଫଟୋ ଦବ। ହଉ ହେଇଯିବ ଏଟା। ହେଟା ଗୋଟେ ମସ୍ତ ହେଇଛେ। ଏଇଟା ଗୋଟେ ଦେଖ, କ୍ୱାଲିଟି। ବଢ଼ିଆ ଏକ୍ସପ୍ରେସନ୍ ଦେଇଛେ ବାକି। ଏଇଟା ବି ମସ୍ତ ହେଇଛେ। ଆଉ ଇଟା ବାହାରେ ଇଟା ମୁଇଁ ଠିଆ ଉଠିଛେଁ, ଆଉ ଏଟା ଯାଇଛନ୍ ଚକୋଲେଟ୍ ଆଉ କାଣା କାଣା ଘିନି। ଆଉ ଇଟା ଦେଖି ପାରୁଥିବେ, ଇ ଅରୁନ୍ଧତୀ ଯିବାର ସାଇଡ୍‌ର ଇଟା ସେକେଣ୍ଡ ଦୁକାନ, ଇଟା ଯେନ୍ ମେଡିସିନ୍ ଦୁକାନଟେ ବି ଅଛେ ଇଟା। ଆମର ଯେନ୍ ବଡ଼ ମହାଦେବ ମନ୍ଦିର ଅଛେ ନିକେ, ଗାନ୍ଧୀନଗର ପଡ଼ାର ଯିବାର ରାସ୍ତା, ତ ହେନେ ଏକା ଷ୍ଟୁଡିଓ ଅଛେ। ଆଉ ଇଟା ଘରକେ ଆସଲା କେନିକେ ଇଟା ଇଶା ଚକୋଲେଟ୍ ବନେଇଥିଲା, ଆଲମଣ୍ଡସ୍ ଦେଇକରି ଚକୋଲେଟ୍ ମାନେ ଏଟା ବନେଇଥିଲା, ଆଉ ତାହାକେ ଦଉଛେ। ଆଉ କିଣ୍ଡର ଜୟ ଖାଇବାର୍ ଲାଗି ତାହାକେ ଭୁର୍ତଉଛେ, "ଇ ଚକୋଲେଟ୍ ଖା, ଆଉ ମତେ କିଣ୍ଡର ଜୟ ଦେ" ବୋଲଛେ। ପ୍ଲିଜ୍, ପ୍ଲିଜ୍, କିଣ୍ଡର ଜୟ ଦେ, ଏଇଟା ଖା। ଏଇଟା ଭଲ୍ ନି ଲାଗେ ରେ ବେଟା, ଅ ଲାଗ୍ସି। କିଣ୍ଡର ଜୟ। ତୁଇ କେ ଛୁଆ ଅଛୁ କେନ୍ ମାମା? କିଣ୍ଡର ଜୟ ଖାଉଛୁ ଯେ? କିଣ୍ଡର ଜୟ ଖା। ହେ ମା, ହଁ ବଲବା କେ? Please, please. ଭୁର୍ତେ। ଏ, ଆଲୁ ଖାଇବୁ ଏ? ମତେ କିଣ୍ଡର ଜୟ। ହେ ବେଗରେ ଅଛେ ଆଲୁ, ଆନ ତ। ହଁ, କିଣ୍ଡର ଜୟ। ନି ଦିଏ ରେ ମାମା, ନି ଲାଗତା ନେ ତୁଇ। ଆ। ଆ, ଖୋଲିଦେମି, ଆ, ଖୋଲିଦେମି ରେ ମାମା। ଆଉ ଗୋଟେ ବି ଅଛି। ହେଲା? ଆହା। ଏ, ତୋର ଚେଟ୍ ବେଟି ଆନବୁ ଯା ହନ। ତୋର ଚେଟ୍ ଆନି ପକାବୁ ଯା, କେନେ ଫିକିଛୁ ଯେ। ଏ, ତଲେ ଅଛି। ଯା। ଆ, ଖୋଲିଦେମି, ଆ, ଖାଇବୁ ଆ। ଖାଇବୁ ଏଇଟା? ଏନ୍ତା ମତଲବ ଏଟା କାଣା ବାଦାମ ଫାଦାମ ଦେଇକରି ବନେଇଛୁ ଚକୋଲେଟ୍। ଇହାଦେ ନିକେ ଚିକେନ୍ ରନ୍ଧା ହଉଛେ। ଆଉ ଆଜି ଆମର ଫୁସପୁନି ସକାଲେ ମାଛ୍, ଆଉ ଇହାଦେ ମାଛ୍ ଖାଇବାର୍ ମନ୍ ନି ଲାଗବାର୍। ବେଲେ ମାଛ୍ ତ ଛୁଆମାନେ ଖାନ୍ନି, ଆପଣମାନେ ଜାନିଛନ୍, ଆମର୍ ଦୁଇ ଇଶା ଆୟୁଷ ଚିକେନ୍ ଖାଏସନ୍, ତ ଇହାଦେ ତାକର୍ ଲାଗି ଚିକେନ୍ ଅନା ହେଇଛେ। ଆଉ ତଲେ ହେଟା, ବେଲେ ହେଟା ଫଟୋ ଉଠେଇ ଯାଇଥିଲୁ, ଫଟୋ ଉଠେଇ କରି ଆସ୍ଲି। ତାପରେ ତଲେ ହେଟା ରନ୍ଧା ବଢ଼ା କଲୁନ, ଫୁଲକୋବି ତରକାରୀ, ଆଉ ନିକେ ସେ ପନିର୍ ଟିକ୍କା ବନେଇଥିଲି ସନ୍ଧ୍ୟାରେ, ଆଉ ହେଟା ଭିଡ଼ିଓ ଆନି ସୁଟ୍ କଲିନ ଆରୁ, ବେଲେ ସେଟା ଅଛେ। ତାପରେ ରୁଟି, ସେଟା ମା ଘର୍ ଲାଗି ବନା ହେଇଛେ, ଆଉ ଆମର୍ ଲାଗି ହେଟା ନାନୀ ଭାତ୍ ବସେଇଛନ୍। ମୁଇଁ ଇଟା ଉପରକେ ପଲେଇ ଆସ୍ଲି, ଆଉ ପାଲ୍ଟି ପୁଲ୍ଟା ଦେଲି ନାଇଟି, ଆଉ ତଲକେ ଯିବାର୍ ନିନ ବୋଲିକି, ତଲେ ଯେହେତୁ ଉପରେ ଇହାଦେ ଆମେ ଖାଏମୁ, ଆଉ ଇହାଦେ ଚିକେନ୍ ରାନ୍ଧମି। ତାର୍ ଆଗରୁ ଇଶା ଚିକେନ୍ ବି ତରକାରୀ ବି ଖାଏନି, ତ ତାର୍ ଲାଗି ହେଟା ଦୁଇ ତିନି ପିସ୍, ବୋଲେ ଦୁଇ ଚାରି ପିସ୍ ନେଇକରି ହେଟା ନିକେ ଛାନୁଛେ, ବେଲେ ଚିଲି ଚିକେନ୍ ବନଉଛେ ନିଜେ। ବେଲେ ସେ ତେଲ୍ ଥି ବନେଇ ଦେଇ ସାରଲା, ଛାନି ଦେଇ ସାରଲେ, ଆଉ ସେ ତେଲ୍ ଥି ଫେର୍ ପଛେ ମୁଇଁ ଚିକେନ୍ ରାନ୍ଧମି। ସେଥିର୍ ଲାଗି ଚିଲି ଚିକେନ୍ କରବାର୍ ଲାଗି ଭଲ୍ ନି ଲାଗେ, ସେ ତେଲ୍ ଯେନ୍ ଅଗଲି ଯିବା ନିକେ ରଖବାର୍ ଲାଗି ଭଲ୍ ନି ଲାଗେ, ଛିଆଁ ଟୁଆଁ ହେସି ବୋଲିକିରି, ବେଲେ ପହେଲା ହେଟା ଛାନି ଦଉଛେ। ଛାନି ସାରଲା ପରେ ଅଲଗା ଫେର୍ ତାୱା ହଉ କି କରେଇରେ ସେ ଚିଲି ଚିକେନ୍ ବନାବା, ତ ମୁଇଁ ସେ ଯେନ୍ ତେଲ୍ ବଞ୍ଚିଥିବା, ସେ ତେଲ୍ ଥି ଏକା ଚିକେନ୍‌କେ ରାନ୍ଧିଦେମି। ଆଉ ନିକେ ବାକି ମାଛ୍ ନୁ ବି ଚିକେନ୍‌ଟା ବହୁତ ଛୁଆମାନଙ୍କର ବହୁତ ଫେଭରେଟ୍। ଇଟା ଦେଖୁନ୍, ଚିକେନ୍‌କେ ଇଟା ଛାନି ସାରଲାନ, ଆଉ ଏତ୍କି ଏକା ନେସି, ଚାର୍ ପାଞ୍ଚ ପିସ୍ ଖାଏସି, ଆଉ ଏଥିରୁ ବି ଗୁଟେ ଦୁଇଟା ନି ଖାଏ, ଆଉ ବୋନଲେସ୍ ପିସ୍ ମାନେ ସବୁ ନେଇଯିବା ଚିକେନ୍‌ରଟା। ଆଉ ଇଟା ଛାନି ସାରଲାନ, ଇଆଡ଼େ ମୁଇଁ ଇଟା ତରକାରୀ ବସେଇଛେଁ ଦେଖୁନ୍, ଆଉ ଚିକେନ୍ ଆଲୁ ଆମର୍ ଯେନ୍ଟା କି ଆଉ ଫେଭରାଇଟ୍ ଏ ଆୟୁଷ୍‌ର। ଆୟୁଷ୍ ହେନ୍ତା ଚିଲି ଚିକେନ୍ ବି ଭାତ୍‌ରେ ଭଲ୍ ନି ପାନ୍। ଆଉ ଇଟା ଇଆଡ଼େ କ୍ୟାପ୍ସିକମ୍ ଆରୁ ଅଏଲ୍ ଦେଇକରି ଇଟା ଚିଲି ବନଉଛେ। ଇଆଡ଼େ ଦେଖ। ଦିଦି ଭିଡ଼ିଓ କରୁଛେ, ଆଁ କରି। ଦେଖ, ଆମ ମାମୁଁ କେନ୍ତା ଖୁସି କର। ଗୋଲ ଗୋଲ ବାତି। ଆରେ, ଏଇଟା ବେଟା, ଏଇଟା ଦେଖ, ଦେଖ। ତ ଇଟା ଖାଇ ପିଇ ସାଇଲୁ, ଆଉ ଇଟା ଦେଖୁନ୍ କେନ୍ତା ହଉଛନ୍। ମାଂସ ଭାତ ଦେଇଦେଲେ କୁକୁର୍ ମାନେ। ଗୁଟେ ଠାନେ ଖାଇବେ ଭାତ। ଇହାଦେ 10:30 ବାଜଲାନ, ତ ଚାଲୁନ୍ ଫିର୍ ଭିଡ଼ିଓକେ ଇନ ରଖୁଛେଁ। ଆଉ ଫେର୍ ଦେଖା ହେବା ଗୁଟେ ନୂଆ ଭିଡ଼ିଓରେ। Bye bye, good night. ନାନୀ ତାଲା ଦେଲେ, ଚାଲୁନ୍ ଶୁଇ ଯିମା ଭିତରକେ ଫେର୍। ଖୁରି କିନା ସବୁ ଆନିକରି ଗଦେଇ ଦେଲିନ। ଘର ଦୁଆର ଅସ୍କଟ। ଆଜିର୍ କପଡ଼ା ନି ଚଉଁଥିବାର ତାଲି। ଦେଖୁନ୍, ଡେଲି କପଡ଼ା ଏତେ ମୋର୍ କଚା। ହେଲେ ଏଟା 2 ଦିନ ତ ଖରା ତ ନି ହଉଥେ। ଆଉ ଏଇଟା ଆଜି ହାଡ଼େ ଷ୍ଟୁଡିଓ ମାନେ ଫଟୋ ଉଠାବାର୍ ଲାଗି ପଲେଇ ଗଲୁ, ଆଉ ଚଉଁତି ନି ପାରଲିନ, ସେନୁ ଆସ୍ଲାକେ ରନ୍ଧା ବଢ଼ା। ତାପରେ ଇହାଦେ ଚଉଁତିମି ତ ଚଉଁତିମି, ହେଲେ ଥିବା ସକାଲେ ଚଉଁତିମି। ଆରୁ ହଜବେଣ୍ଡ ନି ଆସବାର୍ ତାଲି।